କାଣା ଲେଖା ହେଇଛେ କହ? ପଥର ଘରେ ଥିଲା ବନ୍ଦୀ। ହଁ। ଜାନଲା ସେ ଗୁପତର ସନ୍ଧି। ସତ୍ କଥା କହେଲା ଯିଏ, ରାଜାର ମନ୍ତ୍ରୀ ହେଲା ସିଏ। ମା। ହଏ, ଆଜ୍ଞା ଜାନି ଗଲେ, ଆରେ ଇଟା କେଟା ବୁଝାଲେ ହେଲେ କେଟା। ବଏଲେ ପଥର ଘରେ ଥିଲା ବନ୍ଦୀ, ଜାନଲା ସେ ଗୁପ୍ତର ସନ୍ଧି। ସତ୍ କଥା କହେଲା ଯେ ରାଜାର ମନ୍ତ୍ରୀ ହେଲା ସିଏ। ଓ, ଇଟା ସେ ଭିତରର କଥା ହେ। ଜି, ଗୁପ୍ତର କଥା ବଏଲେ କେନ୍ଟା ଇଟା? ଗୁପ୍ତର କଥା ବଏଲେ ହয়তো କାଣା ଗୁପ୍ତର କଥା ଜାନଲା ଯେ ସେ ମନ୍ତ୍ରୀ ହେଇପାରଲା। ଇଟା ହେ କଥା ତ ଆଜ୍ଞା। ବଏଲେ ଗୁପ୍ତର କଥା ସେ ଜାନଲା ବୋଲିକରି ଦୁର୍ଯ୍ୟୋଧନର ସେ ମନ୍ତ୍ରୀ ହେଇଥିଲା। ହଁ। ଏ ଗୋ, ପଥର ଘରେ ଥିଲା ବନ୍ଦୀ, ଜେଲ ଘରେ ଥିଲା କେନ ସେ। ହଏ ଗୋ। ଜାନଲା ସେ ଗୁପ୍ତ ସନ୍ଧି, ବେଲେ ଭଟାର କଥାକେ ଭିତରର ଲୋକ ଜାନୁଛେ, ବେଲେ ସିସି କ୍ୟାମେରା ଲଗେଇଥିଲା। ଏଇ ଯୁଗରେ ସିସି କ୍ୟାମେରା ଥିଲା କେଁ? ହଁ, ସେଟା ଯଦି ନି ହେଲା, ହଁ। ବେଲେ ସତ୍ କଥା କହେଲା ଯେ ରାଜାର ମନ୍ତ୍ରୀ ହେଲା ସେ। ବେଲେ କେନେ ସତ୍ କଥା କହିଥିଲା, ରାଜାର ମନ୍ତ୍ରୀ ହେଇଥିଲା? मेरे को मैरिज नहीं पूता। ଏଟା ଆପଣକେ କହିଛନ୍। ରାଧା ମାତା ବୁଝେଇ ତତେ ବୁଝାଇ କହିବି ପୁରାଣ ଜ୍ଞାନ, ଗେଲେଇ ଶୁଣ। ଏ ତତେ ବୁଝାଇ କହିବି ପୁରାଣ ଜ୍ଞାନ, ଗେଲେଇ ଶୁଣ। ଆମର ରୁଚି ବାଳକ ବାଳିକା 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି ଏକବାର। ହରି ହରି ବୋଲ। ଏକ ଦିନେ ସେ ଦୁର୍ଯ୍ୟୋଧନ କଳ୍ପବଟ ବୃକ୍ଷରେ ପୁଣ। ଏକ ଦିନେ ସେ ଦୁର୍ଯ୍ୟୋଧନ କଳ୍ପବଟ ବୃକ୍ଷରେ ପୁଣ ପରିସ୍ରା କରନ୍ତେ ହାସ୍ୟରେ ହସିଲେ, ପରିସ୍ରା କରନ୍ତେ ହାସ୍ୟରେ ହସିଲେ। ଏଥୁ ଅନ୍ତେ ଯାହା ହେଲାଟି ଶୁଣ ହେ ସୁଜ୍ଞଜନ। ହେ ତତେ ବୁଝାଇ କହୁଛି ପୁରାଣ ଜ୍ଞାନ, ନଣନ୍ଦେ ଶୁଣ। ଅନିଲ। ତ ଗାନ୍ଧାର ରାଜ୍ୟର, ହଁ। ସପରିବାରକେ ଆଣିକରି, ହଏ ଗୋ। ଶକୁନିର ସପରିବାରକେ ଆଣିକରି ଦୁର୍ଯ୍ୟୋଧନ ପଥର ଘରଟେ ନିର୍ମାଣ କରିକରି ସେ ପଥର ଘରେ ରଖି। ହଁ, ହଁ। ତ ଦିନେକର ଘଟଣା କାଣା ହେଇଛେ? କାଣା ହେଲା? ଦୁର୍ଯ୍ୟୋଧନ ଗୁଟେ କଳ୍ପବଟ ବୋଇଲେ ଗୁଟେ ବରଗଛ ତଲେ। ହଁ, ହଁ। ନାଇଁ, ବରଗଛ ଏଖାନ। ତ ବରଗଛ ତଲେ ଯାଇକରି ପରିସ୍ରା କରୁଛନ୍। କରୁଛନ୍। ତ ପରିସ୍ରା କଲା ସମୟରେ କାଣା ହେଲା? କାଣା ହେଲା? ସେ ବରଗଛର ଯେତେ ଫଳ ତଲେ ନାଇଁ ପଡ଼ିଥିଲା? ହଁ। ପତର ପୁତାର ଫଳ ଫୁଲା ସବୁ। ହଏ ଗୋ। ପୁରାଣରେ ପ୍ରମାଣ ଅଛି। ହଁ। ଫଳ। ଫଳ। ତ ଫଳ ଯେତେ ତଲେ ପଡ଼ିଥାଏ, ହଁ। ଦୁର୍ଯ୍ୟୋଧନ ଯେତେବେଳେ ପରିସ୍ରା କରିଦେଲେ, ହଏ ଗୋ। ସେ ପରିସ୍ରା ପାଣି ଯେତେ ବୋହି ନେଇ ଯାଉଛେ, ହଁ। ସେ ବରଗଛର ତାର ଯେତେ ଫଳ ଥିଲା ସବୁ ଉହଲି ଯାଉଛି। ଉହଲି ଯାଉଛି। ତ ରାଜା ଦେଖିକରି ଆଶ୍ଚର୍ଯ୍ୟ ହେଇଗଲେ। ହଁ। ଇ ଗଛଟା କେଡ଼େ ବଡ଼ ଅଛି। ହଁ। ଇ ଗଛରଟା କେଡ଼େ ବଡ଼ ଅଛି। ହଏ ଗୋ। କିନ୍ତୁ ମୁଇଁ ଇହାଦେ ପରିସ୍ରା କରୁଛେଁ ଯେ ମୋର ପରିସ୍ରାରୁ ସବୁ ଫଳ ଉହଲେଇ ଯାଉଛି। ଉହଲି ଯାଉଛି। ବେଲେ ମୁଇଁ କେଡ଼େ ବଡ଼ ବୀର ହେଇଥିବି ବୋଲି। ହଁ। ହସୁଥିଲା। ତ ସେଇ ସମୟରେ କାଣା ହେଲା ବାବୁ? କାଣା ହେଲା ଗୋ? ଆଗୋ ଶକୁ, ଦୁର୍ଯ୍ୟୋଧନର ଗୁପ୍ତଚର ଦେଖିଥିଲା ହେ ଶୋଭାନର। ଦୁର୍ଯ୍ୟୋଧନର ଗୁପ୍ତଚର ଦେଖିଥିଲା ହେ ଶୋଭାନର। ରାଜାଙ୍କ ହସିବା ସେହୁ ଦେଖିଥିଲା, ରାଜାଙ୍କ ହସିବା ସେହି ଦେଖିଥିଲା। ହସ ହସ କଲା ନିଜ ମନର ନଣନ୍ଦେ ମୋର। ହେ ତତେ ବୁଝାଇ କହୁଛି ପୁରାଣ ଗୀର ନଣନ୍ଦେ ମୋର। ବାବୁ ଗୋ, ହଁ। ଯେତେବେଲେ ଦୁର୍ଯ୍ୟୋଧନ ରାଜା ତାଙ୍କର ପରିସ୍ରାକେ ଦେଖିକରି ହସୁଛନ୍, ହଏ ଗୋ। ତ ଶକୁନି ମାମା ତ ଯେନ୍ ବନ୍ଦୀ ଘରେ ରହିଥିଲେ, ହଁ, ହଁ। ତ ସେଇ ବନ୍ଦୀ ଘରକେ ଯେ ଖାଇବା ପାଇଁ ନେଇ ଦଉଥିଲା, ହଁ। ଭାତ ଶାଗ, ହଁ। ତ ସେଇ ଦାସୀଟେ ରାଜାଙ୍କୁ ଦେଖିକରି, ରାଜା କାଁ ହେଲା ଯେ ହସୁଛନ୍? ହଁ, ହଁ। ବୋଲିକରି ରାଜା କାଣା କଲେ? କାଣା ସେ କଲେ? ଗୁପ୍ତଚର ଦାସୀ କାଣା କଲେ? ମୋର୍ ରାଜା ତ ହସୁଛନ୍, ହଁ। ଯଦି ମୁଇଁ ଯଦି ନାଇଁ ହସବି ବୋଇଲେ ରାଜା ମତେ କେତେ ଅନ୍ୟାୟ କଥା କହେବେ। ହଁ, ହଁ। ବୋଇଲେ ଆଉ ସେ ଦାସୀ ମଧ୍ୟ ହସିଦେଲେ। ରାଜା ଯେ ଦୁର୍ଯ୍ୟୋଧନ ହସୁଛନ୍, ମୁଇଁ କାହିଁ ହେଲା ଯେ ନାଇଁ ହସବି? ହଁ, ହଁ। ବୋଲିକରି ସେ ଦାସୀ ଯେତେବେଲେ ହସି ଦେଇଛନ୍, ତ ଦୁର୍ଯ୍ୟୋଧନ କାଣା କଲେ? କାଣା କଲେ? ଆଗୋ କ୍ରୋଧେ ଦୁର୍ଯ୍ୟୋଧନ ଯେ ବୀର ପଚାରିଲା ଦାସୀ ମଧ୍ୟର। କ୍ରୋଧେ ଜର ଦୁର୍ଯ୍ୟୋଧନ ଯେ ବୀର ପଚାରିଲା ଦାସୀ ମଧ୍ୟର। ଏ ତୁ ଅନ୍ତେ ଯାହା ହେଲା ସୁଜନ, ହେ ସଭାଜନ, ହେ ତତେ ବୁଝାଇ କହୁଛି ପୁରାଣ ଜ୍ଞାନ, ହେ ସଭାଜନ। ତ ଦୁର୍ଯ୍ୟୋଧନଙ୍କର ଗୁପ୍ତଚର ଦାସୀ ଯେନ୍ ଖାଦ୍ୟ ନେଇ ଯାଉଥିଲା, ହଁ। ଶକୁନିଙ୍କୁ, ତ ରାଜା ତ ହସଲେ ବୋଲିକରି ମୁଇଁ ହସିଦେଲି। ହଏ ଗୋ। ତ କ୍ରୋଧ ହେଇଗଲେ ଦୁର୍ଯ୍ୟୋଧନ। ହଁ। ମୁଇଁ ତ ମୋର୍ କଥାରେ ହସୁଛେଁ। ହଏ। ତୁଇ କାଁ ହେଲା ଯେ ତୁଇ ତୋର୍ ହସୁଛେ ବୋଲିକରି। ହଁ, ହଁ। ଯେତେବେଲେ ସେ ଦାସୀକୁ ଦୁର୍ଯ୍ୟୋଧନ ପଚରଛନ୍, ହଁ। ଯଦି ସତ୍ୟ କଥା ନେଇ କହବୁ, ହଁ। ଆସନ୍ତା କାଲି ସଭା ମଧ୍ୟରେ ସମସ୍ତଙ୍କର ସାମ୍ନାରେ ସତ୍ୟ କଥା କହିବୁ, ଯଦି ସତ୍ୟ କଥା ନେଇ କହବୁ ବୋଇଲେ ତତେ ଶୂଳି ଦିଆଯିବା। ଶୂଳିରେ ବସାଯିବା। ବସାଯିବା। ତ ଦାସୀ ଶୁଣିକରି ଆଶ୍ଚର୍ଯ୍ୟ ହେଇଗଲା। ହଁ। ରାଜା ତ ମତେ ଏଡ଼େ ବଡ଼ କଥା କହିଲେ, ତାଙ୍କର ହସବାରଟା ଦେଖିକରି ମୁଇଁ ହସି ଦେଇଛେଁ। ହଁ। ଯଦି ସତ୍ୟ କଥା ଯଦି ମୁଇଁ ନେଇ କହବି, ହଁ। ବୋଇଲେ ସକାଳ ପୁଆକେ ମତେ ଶୂଳିରେ ବସାବେ। ହଏ ଗୋ। ଏ ଦୁର୍ଯ୍ୟୋଧନ ରାଜା କ୍ୟାଁ ଯେ ହସଲା ଯେ ମୁଇଁ କାଣା କହି ପାରବି ବୁଆ ବୋଲି କରି। ସେ ଆଶ୍ଚର୍ଯ୍ୟ ହେଇଯାଇଛି। ଆଉ ଯେନ୍ ସମୟରେ ଯେତେବେଲେ ପ୍ରଭାତ କାଳ ହେଇଯାଇଛି, ସେଇ ଦାସୀ କାଣା କଲା, ସେ ପଥର ଘରକେ ଖାଦ୍ୟ ନେବା ପାଇଁ ଯାଇଛନ୍। ତେଣୁ କେନ୍ତା ହେଲା ଗୋ? ରହ ଗୋ, ପଇସା ମିଲବା ବେଲେ ତୁମ ପର ଦେବୁ, ଜାନିଛୁ ତ। ଆମର ସୂର୍ୟା ଭାଇ ସମ୍ମାନ ରକ୍ଷା କରି କରି 20 20 ଟଙ୍କା ସମସ୍ତଙ୍କୁ ପ୍ରଦାନ କରିଛନ୍ତି ଏକବାର। ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ହରି ବୋଲ। ତ ଯେତେବେଲେ ସେଇ ଦାସୀ, ହଁ। ସେ ପଥର ଘରକେ ଶକୁନିକେ ଖାଇବା ଲାଗି ନେଇ ଦେଇଛି। ହଏ ଗୋ। ତ ତାଙ୍କର ମନରେ ତ ଦୁଃଖ ଥିଲା ନା କି ନାଇଁ, ଦାସୀଙ୍କର ମନରେ? ତ ଶକୁନି ପଚରାଲା, ସବୁଦିନ ଯେ ଖୁସିରେ ଆଣି ଦେସୁ ଖାଇବା ପାଇଁ, ଆଜି କାହିଁ ହେଲା ତୋର ମନ ଦୁଃଖ ହେଇଛି? ହଁ, ହଁ। ତ ସବୁ ଘଟଣା କହିଦେଲା ଶକୁନିକୁ ସେ ଦାସୀ। ହଁ। ସକାଳ ପୁଆ ସେଇ ପରିସ୍ରା କରୁଥିଲେ ବୋଲି ମୁଇଁ ଦେଖିଲି ଆଉ ହସିଦେଲି। ରାଜା ହସଲା କେ ବାବୁ, ମୁଇଁ ବି ହସିଦେଲି। ଆଜ୍ ତମେ କାହାନା, କାଲକେ ତ ଇ କଥା ନାଇଁ କହେବେ। କାଲକେ ତ, ହଁ, ସୁଇଲ ଦେଇଦେବେ, କେନ୍ତା କରିବେ ହେଲେ। ହଁ। ତ ଶକୁନି କାଣା ଉପାୟ ବତାଲେ? କାଣା? ଏ, ସାମାନ୍ୟ କଥା ଲାଗି ତୁଇ ଡରୁଛୁ ଗୋ ମା। ଯା, ଯା କହିଦେବୁ ରାଜା ଦୁର୍ଯ୍ୟୋଧନକେ। ପଥର ଘରରେ ଯେ ଅଛେ ବନ୍ଦୀ, ସେଇ କହିବାରେ କଥାର ସନ୍ଧି। ବଇଲେ ଆଜ୍ଞାଙ୍କର ପ୍ରଶ୍ନ ଥିଲା। ହଁ। ପଥର ଘରେ ଥିଲା ବନ୍ଦୀ, ହଁ। ଜାନଲା ସିଏ ଗୁପତର ସନ୍ଧି। ହଁ। ସତ୍ କଥା କହେଲା ଯେ ରାଜାର ମନ୍ତ୍ରୀ ହେଲା ସିଏ। ବଇଲେ ପଥର ଘରେ ଶକୁନି ବନ୍ଦୀ ଥିଲା। ହଁ, ହଁ। ତ ଯାଇକରି ଯେତେବେଲେ ଦାସୀ କହିଛେ, ହଁ। ଦୁର୍ଯ୍ୟୋଧନ ରାଜାକେ, ହଏ ଗୋ। ପଥର ଘରେ ଯେତେ ସତ୍ୟ କଥା କହେଲା, ହଁ। ତ ତତେ ଇ କଥା କିଏ କହିକରି ତତେ ଶିଖେଇଛେ? ତୁଇ ମତେ ଟିକେ ସଭା ମଧ୍ୟରେ କହ ବଇଲେ। ହଁ। ଦେଖ ଗୋ। ତ ସଭା ମଧ୍ୟରେ ଯେତେବେଲେ ଦାସୀଟା କହିଦେଇଛେ, ହଏ ଗୋ। ଆପଣ ଚୁପ୍ ହେଇପାରବେ କି ନାଇଁ ଜାନୁ? ହଁ, ତାର ଉତ୍ତର ନାଇଁ। ହେ କଥା ତ କହୁଛେ, ଶୁଣ ତ। ଯେ ଆପଣ ଆଗେ ଧ୍ୟାନ ଦେଇକରି ଶୁଣବେ ବେଲେ ତ ବୁଝିପାରବେ। ସେ ଗୁଟେ ପ୍ରଶ୍ନ ଉତ୍ତର ତ ନା, ଆନ୍ସର 30ଟା ବାହାରବା, ଉତ୍ତର ଗୁଟେ ବାହାରସି। ପ୍ରଶ୍ନ 20ଟା ହେଲେ ବି, ହଁ, ଉତ୍ତର ଗୁଟେ। ଉତ୍ତର ଗୁଟେ ଏକା ହେବା। ତ କାଣା ହେଇଛେ ଜାଣିଛ ପିଲା? କାଣା ହେଲା? ତ ଦାସୀ ଯାଇକରି ଯେତେବେଲେ ଦୁର୍ଯ୍ୟୋଧନକେ ଜଣେଇଛେ, ହଁ। ତତେ ଇ କଥା କିଏ କହେଲା, କିଏ ଶିଖାଲା ଯେ ମତେ ଇ କଥା କହେଲୁ? ହଏ ଗୋ। ତ ପଥର ଘରେ ହେଇଛେ ବନ୍ଦୀ, ହଁ। ସେ ଜାଣିଛେ ଗୁପ୍ତର ସନ୍ଧି। ସନ୍ଧି। ବଇଲେ ପଥର ଘରେ ଯାହାକେ ମୁଇଁ ବାନ୍ଧି କରି ରଖିଛେ, ହଁ, ହଁ। ସେ ମୋର୍ ମନର କଥା ଜାଣି ପାଇଲା। ହଁ। ଅତି ଶୀଘ୍ର ଡକାଯାଉ ଶକୁନିକୁ। ହଁ। ବଇଲେ ଆଉ ସେଇ ଯଦି ଆଗ ଭବିଷ୍ୟତର କଥା ଯଦି ଜାଣି ପାରୁଛି, ହଁ, ହଁ। ଏନ୍ତା ଲୋକଟେ ଯଦି ମୁଇଁ ମନ୍ତ୍ରୀ କରମି, ହଏ ଗୋ। ବଇଲେ ତ ମୁଇଁ ହସି ଖୁସି କରି ଚଲମି ବଇଲେ। ହଁ, ହଁ। ଆଉ ସେଇ ଶକୁନିକୁ ଦୁର୍ଯ୍ୟୋଧନ କାଣା କଲା? କାଣା କଲା? ପଥର ଘରରୁ ମୁକଲେଇ କରି ଆଣିକରି, ହଁ। ତାକୁ ତାର ରାଜ ଦରବାରରେ ମନ୍ତ୍ରୀ କରିଥିଲେ। କରିଥିଲେ। ତ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? କାଣା? ପଥର ଘରେ ଥିଲା ବନ୍ଦୀ, ହଁ। ଜାନଲା ସେଇ ଗୁପତର ସନ୍ଧି। ହଁ। ଶକୁନି କେତେ ଚାଲାକ ଲୋକ ଦେଖୁଛ? ତ ତାର ଚାଉଲେ ତାକେ ବିଛି ଦେଲା ଆଉ। ହଏ ଗୋ। ପଥର ଘରେ ଥିଲା ବନ୍ଦୀ, ଜାନଲା ସିଏ ଗୁପ୍ତର ସନ୍ଧି, ସତ୍ କଥା କହେଲା ଯେ ରାଜାର ମନ୍ତ୍ରୀ ହେଲା ସିଏ। ସତ୍ କଥା କହିଥିଲା ବୋଲିକରି ରାଜାର ମନ୍ତ୍ରୀ ହେଇଥିଲା। ହଁ, ହଁ। ଏହି ପରି ପୁରାଣ ବିଧାନ ଶୁଣ ଆହେ ସଭାଜନ। ଆଦି ପର୍ବ ରାମା, ଆଦି ପର୍ବ ମହାଭାରତେ ପ୍ରମାଣ। ଆଦି ପର୍ବ ମହାଭାରତେ ପ୍ରମାଣ। ଗୀତର ସେ ଶ୍ୟାମ କଲେ ରଚନା, ହେ ସଭାଜନ, ହେ ତତେ ବୁଝାଇ କହୁଛି ପୁରାଣ ଜ୍ଞାନ, ହେ ସଭାଜନ। ସତେ କେମିତି ଅଛନ୍ତି ମୋ ପ୍ରାଣପତି, କହ ମାରୁତି।